ଶାଢ଼ୀ ଦେଖିଲେ ଖାଲି ୱାଓ ୱାଓ କରୁଥିବେ। ଯେ ବି ନେବେ ଜଲଦି ଟିକେ ଅର୍ଡର କରୁନ୍। ଏଟା ତ ବାକି ଟିସୁ ପାଟ ମିତାଲ ପୁରା ଲାଗୁଛେ। ଏଟା ପୁରା ଫୁଲ ଡିଜାଇନର ଶାଢ଼ୀ ମିତାଲ ଲାଗୁଛେ ଦେଖୁନ୍। ଏଟା ପାଞ୍ଚ ବର୍ଡରରେ ଅଛେ। ତଲେ ତିନଟା, ଉପରେ ଯୁଡ଼େ। ହଁ। ଶାଢ଼ୀର ପୁରା ସାଇନିଂ ଏନ୍ତା ଆଉଛେ ଯେ ଦେଖୁନ୍, ପୁରା ମୋବାଇଲର କ୍ୟାମେରା କ୍ୟାପଚର କରି ବି ନାଇଁ ପାରବା। ୱାଓ, କେତେ ସୁନ୍ଦର ଲାଗୁଛେ ଦେଖୁନ୍, ରାମା ଗ୍ରୀନରେ ଏଇଟା ଆସିବ। ଏଟା କୁଚାରେ ପଡବା। ହଁ। ଆଉ ଏଇଟା ଆଞ୍ଚଲ। ଏଇଟା ହଉଛେ ଆଞ୍ଚଲଟା। ହଁ, ହଁ। କାମ ଦେଖୁନ୍ କେନ୍ତା ଫାଇନ ଅଛେ, ଛୋଟ ଛୋଟ କାମ ହେଇଛେ ଦେଖୁନ୍। ଏଇଟା ପୁରା ଦୁହି ସାଇଡ ସପ୍ଟା ଅଛେ ନା? ଦୁହି ଆଡ଼େ ସପ୍ଟା। ହ୍ୟାଲୋ ଫ୍ରେଣ୍ଡସ୍, ଇଟା ଆମେ ଆସିଛୁ ଜେ ଲଙ୍ଗୁର ବାବା ବସ୍ତ୍ରାଳୟ ନିକେ। ଦେଖୁନ୍, ଇନୁ କେତେ ସାରା କଲେକ୍ସନ ଅଛେ ପୁରା। ଆଜି ଆମେ କେତେରୁ କେତେ ଦେଖମା ଶାଢ଼ୀ ମାନେ? ଆଜି ଖାଲି ପାଟ ଦେଖାମା। ଖାଲି ପାଟ ଦେଖମା? ଖାଲି ପାଟ ଦେଖାମା। କଟନ ତ ବହୁତଟେ ଅଛେ। ହଁ। ନେକ୍ସଟ ଭିଡିଓରେ ଦେଖାମା। ହଁ। ଆଜି ଖାଲି ପାଟ ଦେଖାମା। 4000 ନୁ ଷ୍ଟାର୍ଟ ହେ। ଏଟା 4000 ରୁ ଷ୍ଟାର୍ଟ ହେ। ତ ଚାଲୁନ୍, ଡେରି ନାଇଁ କରି କରି ଭିଡିଓକେ ଷ୍ଟାର୍ଟ କରମା। ଦେଖୁନ୍, ଏଟା ପାଟଲି, ବାନ୍ଧ ପାଟଲି। ଏଟା ବାନ୍ଧ ପାଟଲି। ହଁ। ଦେଖୁନ୍, ଏଟା ଗୋଟେ ଆସିଲା 4000 ଟଙ୍କାରେ। ହଁ। ଦେଖୁନ୍, ଏଇଟା ହଉଛେ, ଏଇଟା କୁଚରେ ପଡବା ନା? ହଁ, ଏଇଟା କୁଚରେ ପଡବା। ହଁ। ଆଉ ଏଇଟା ଆଞ୍ଚଲ। ଆଉ ଏଇଟା ହଉଛେ ଆଞ୍ଚଲଟା। ହଁ, ବ୍ଲାଉଜ ପିସ୍ ବି ଅଛେ। ଏଥିରେ ବ୍ଲାଉଜ ପିସ୍ ବି ଆସି ଯାଉଛି। ମାତ୍ର 4000। 4000 ଟଙ୍କାରେ। 4000। ଦେଖୁନ୍, 4000 ଟଙ୍କାରେ କଫି କଲର ନା? Coffee colour. ଏଇଟା ଗୋଟେ ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ବି ବହୁତ ବଢିଆ ଲାଗୁଛେ। ହଁ, ଏଇଟା ବି ହେଟେ। ହେ, ଏଇଟା ପାଟଲି, ପାଟଲି ପାଟ ନା? ହଁ, ବାନ୍ଧ ପାଟଲି। ଡିଜାଇନ ଦେଖୁନ୍ କେନ୍ତା ବଢିଆ ଅଛେ ଇଏ ପୁରା। ପୁରା ଫାଇନ ଫାଇନ କାମ ହେଇଛେ, କେତେ ସୁନ୍ଦର ଲାଗୁଛେ। ଏଇଟା ବି ହେଇ ସେମ୍ ପ୍ରାଇସ୍? ହଁ, 4000 ଟଙ୍କାରେ। ତାର ଆଉ ଗୋଟେ କଲର ଏଇଟା ଆସବା। ଏଇଟା ଗୋଟେ ଦେଖୁନ୍, ଏଇ କଲରଟା ତ ବହୁତ ବଢିଆ ଲାଗୁଛେ। ଦେଖୁନ୍, ସାଇନିଂ ଦେଖୁନ୍ ପୁରା। ଏଇଟା ବି। କେନ୍ତା ବଢିଆ ଅଛି। ଏଇଟା ବି ପାଟଲି। ହଁ। ଆମର ନୁ 3000 ନୁ ଷ୍ଟାର୍ଟ ହେଇଛି, ହଁ। ଯୋଉଟା କି ବମକେଇ ପାଟଲି ହେ। ବମକେଇ ପାଟଲି। ହଁ, ଆଜି ଆସୁଛି। ହଁ, ହଁ। ଆଜି ଆସୁଛି। ହଁ, ଷ୍ଟକ୍ ଆଜି ଆସୁଛି। ଏଇଟା ବି ଦେଖୁନ୍, ହେଇ 4000। ହେଇ 4000 ଟଙ୍କାରେ। ହଁ। ଏଇଟା ବି ପାଟଲି ନା? ପାଟଲି। ପାଟଲିର କେତେ ବଢିଆ ବଢିଆ କଲେକ୍ସନ। ଯେନ୍ଟା ବି ନେବେ, ସ୍କ୍ରିନଶଟ ମାରିବେ, ପଠାବେ, ଆମେ ପଠେଇଦେମୁ। ହ୍ୱାଟ୍ସଆପରେ ସ୍କ୍ରିନଶଟ ମାରିକି ପଠେଇଦେଲେ ଫୁଲ ଶାଢ଼ୀର ଫଟୋଟା ମିଳିଯିବା। ମିଳିଯିବା। ଏଇଟା ଦେଖୁନ୍, ଏଇଟା ଆମର ନିଜର ବୁଣାକାର। ଏଇଟା ନିଜରଟା? ହଁ। ଏଇଟା ଗୋଟେ କେତେ ସୁନ୍ଦର ଲାଗୁଛେ, ସାଇନିଂ ଦେଖୁନ୍ ପୁରା ଏଇଟା। Cotton. Tissue cotton. Tissue cotton. Wow, ଏଇଟା ତ ବହୁତ ବଢିଆ ଲାଗୁଛେ ଦେଖୁନ୍। ବ୍ଲାଉଜ ପିସ୍ ବି ଅଛି। ଏଥି ବ୍ଲାଉଜ ପିସ୍ ବି ଆସି ଯାଉଛେ ନା, ଲାଇନିଂରେ ଆସି ଯାଉଛେ। ଆଉ ଏଇଟା ହଉଛେ 4500। ଫୁଲ ବଡିଟା। ଏଇଟା? 4500। 4500 ଟଙ୍କାରେ। ତାର ଆଉ ଗୋଟେ କଲର ଆସବା ଏଇଟା। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ଆସିଗଲା। ଏଇଟା ପ୍ୟାରଟ ଗ୍ରୀନରେ ନା? Parrot green. ଏଇଟା ଅରେଞ୍ଜ ଥିଲା, ଏଇଟା ପ୍ୟାରଟ ଗ୍ରୀନରେ ଅଛି। Same price? Same price. ଏଇଟା ଗୋଟେ ଦେଖୁନ୍, ହେଇ ତାର କଲର ଅପସନରେ। ହଁ, ତାର କଲର ଅପସନରେ। ୱାଓ, ଏଇଟା ଗୋଟେ ବି ବହୁତ ବଢିଆ ଅଛି। ଏଇଟା ପୁରା ସେ ଟିସୁ ପାଟ ମିତା ଲାଗି ଯାଉଛି ନା? ପୁରା ଅରିଜିନାଲ ଲେଖାନ୍ ଲାଗବା। ଏଇଟା ବି 4500। ଏଇଟା ବି 4500। ଏଇଟା ଗୋଟେ ଦେଖୁନ୍, ଏଇଟା ପିଆଜ କଲରରେ। ହଁ, ପିଆଜ କଲରରେ। ପିଆଜ କଲର ଏଇଟା ଗୋଟେ ବହୁତ ବଢିଆ ଲାଗୁଛି ଦେଖୁନ୍। ଏଇଟା ଗୋଟେ ବି ତ ପୁରା ସେ ପୁରା ପାଟ ଡିଜାଇନରେ ଅଛି ନା? ଅରିଜିନାଲ ପାଟରେ। ଏଇଟା ହଉଛି ଏଇଟା ମିକ୍ସ ପାଟ। ମିକ୍ସ ପାଟ। ହଁ, ବୁଟି ପାଟ। ବାକି ଜଣା ନାଇଁ ପଡବାର କି ପୁରା ଅରିଜିନାଲ କି ମିକ୍ସ ବୋଲି। 5.5। 5500 ଟଙ୍କା। 5500। ଦେଖୁନ୍ ନା, ମାତ୍ର 5500 ଟଙ୍କାରେ ଆସି ଯାଉଛି। ଦେଖୁନ୍ ତାର କଲର ଅପସନ। ଯା କଲର ଅପସନରେ। ୱାଓ, କଲର ମାନେ ଦେଖୁନ୍ କେନ୍ତା ବଢିଆ ବଢିଆ କଲର ଅଛି। ଯେଟା ବିହାଘରିଆ ଲାଗି ଆପଣ ମାନେ ନେଇ ପାରବେ, କେତେ ସୁନ୍ଦର ସୁନ୍ଦର କଲେକ୍ସନ ଆସି ଯାଇଛି। ଏଟା ବି କଲର ଅପସନରେ ନା? ସେମ୍ ପ୍ରାଇସ୍ ପୁରା ସବୁ ରହୁଛି। 5.5। ଦେଖୁନ୍ କଲର କେନ୍ତା ଅଛେ ଦେଖୁନ୍। ଏଇଟା ଦେଖୁନ୍, 5500 ଟଙ୍କାରେ ଏଇଟା ଆସି ଯାଉଛି। ପୁରା ବହୁତ ବଢିଆ ବଢିଆ ଲାଇଟ କଲର, ଡିପ୍ କଲର, ସବୁ କଲର ପଳେଇ ଆସୁଛି ଦେଖୁନ୍। ଏଇଟା ଗୋଟେ ଦେଖୁନ୍, ଏଇ କଲରଟା ବି ବହୁତ ବଢିଆ ଲାଗୁଛି। ଏଇଟା ଫଙ୍କସନ ମାନକେ ପିନ୍ଧବା ଲାଗି ବି ବହୁତ ବଢିଆ ଲାଗବା। ସବୁ 5.5। 5.5। ଦେଖୁନ୍, 5500 ଟଙ୍କାରେ ଆସି ଯାଉଛି। ଏଇଟା ଦେଖୁନ୍। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ଆସିଗଲା। ଏଇଟା ଧଡ଼ି ସପ୍ଟା। ଧଡ଼ି ସପ୍ଟାରେ ନା? ବିହାଘର ଲାଗି। ଏଇଟା ବିହାଘରିଆ ଲାଗି ଦେଖୁନ୍, କେତେ ବଢିଆ ବଢିଆ ପାଟ ଶାଢ଼ୀ ମାନେ ପଳେଇ ଆସିଛେ। ଏଇଟା ହଉଛି ଆଞ୍ଚଲଟା ଦେଖୁନ୍, ପୁରା ଡିଜାଇନର ଆଞ୍ଚଲ ପୁରା ଅଛି ନେ। ଏଇଟା 6.5। ଏଇଟା 6.5। 6.5। ମାତ୍ର 6500 ଟଙ୍କାରେ ଏଇଟା ଆସି ଯାଉଛି। ଏଇଟା ଗୋଟେ ଦେଖୁନ୍। କଲର, ତାର କଲର ଅପସନ। ତାର କଲର ଅପସନରେ ନା? ମେହେନ୍ଦି କଲର ନା? ହଁ। ମେହେନ୍ଦିରେ କଫି କଲର। ହଁ, କଫି। ଏଇଟା ହଉଛେ 6.5। ଏଇଟା 6500 ଟଙ୍କା। ଏଇଟା ଦୁଇ ଦୁଇ ପିସ୍ କହିଲେ ବି ମିଲବା। ସବୁ ଦୁଇ ଦୁଇ ପିସ୍ ବି ମିଳିଯିବା। ମିଳିଯିବା। ଏଇଟା ଦେଖୁନ୍। ଏଇଟା ଗୋଟେ ଦେଖୁନ୍, କେତେ କମ କମ ପ୍ରାଇସରେ ପାଟ ବି ଏଇନେ ମିଳି ଯାଉଛି। ଏଇଟା 7.5। ଏଇଟା ଦେଖୁନ୍, 7.5। 7.5। ଡବଲ ସପ୍ଟା ଅଛି ନା? ଡବଲ ସପ୍ଟା ଦୁଇ ଆଡ଼େ। ଉପରେ ବି ସପ୍ଟା, ତଲେ ବି ସପ୍ଟା ଅଛି ଦେଖୁନ୍। ତାର ଗୋଟେ ରାମା ଗ୍ରୀନ ଅଛି। ତାର ରାମା ଗ୍ରୀନରେ ଅଛି। ହଁ। ଦେଖୁନ୍, ଇ କଲରଟା, ୱାଓ, କେତେ ସୁନ୍ଦର ଲାଗୁଛେ ଦେଖୁନ୍, ରାମା ଗ୍ରୀନରେ ଏଇଟା ଆସିଗଲା। ଏଇଟା ବି 7.5। ଏଇଟା ବି 7.5। 7.5। ଏଇଟା ମିକ୍ସ ପାଟ। ମିକ୍ସ ପାଟ। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ଆସିଲା ବେବି ପିଙ୍କରେ ନା? ହଁ। ବେବି ପିଙ୍କରେ ଏଇଟା ଡିପ୍ ପିଙ୍କ ଅଛି ଦେଖୁନ୍, କେନ୍ତା ସୁନ୍ଦର ଲାଗୁଛେ କାମ ଦେଖୁନ୍ ଖାଲି ଶାଢ଼ୀର। ପୁରା ଏଇଟା ଟେରାକୋଟାରେ ଅଛି ନା? ପୁତଲି ଆଞ୍ଚଲ। ପୁତଲି, ପୁତଲିରେ ଅଛି ଦେଖୁନ୍, ପୁତଲି ଆଞ୍ଚଲ ଅଛି ଏଇଟା ପୁରା। ବ୍ଲାଉଜ ପିସ୍ ବି ଅଛି। ଆଉ ତାର ଫୁଲ ବଡିଟା ଟିକେ ଦେଖିଦେମା। ଏଇଟା ଫୁଲ ବଡି। ଏଇଟା ହଉଛେ ଫୁଲ ବଡିଟା ଦେଖୁନ୍, କେତେ ସାଇନିଂ ଆସୁଛି ଯେ। ଏଇଟା କେତେ ପଡୁଛେ? 7100। 7100 ଟଙ୍କାରେ ଏଇଟା ମିଳିଯିବା। ଏଇଟା ଦେଖୁନ୍, ଏଇଟା ଗୋଟେ ବି ବହୁତ ବଢିଆ ଅଛି, ଗ୍ରୀନ କଲର ନା? ହଁ। ଏଇଟା ବି ବହୁତ ବଢିଆ ଲାଗୁଛେ ଦେଖୁନ୍, ଗ୍ରୀନ କଲରରେ ଆସିଗଲା। ଏଇଟା ବି 7000। 7000 ଟଙ୍କାରେ। ଦେଖୁନ୍, ଏମ୍ବ୍ରଏଡରୀ କାମ ହେଇଛେ ନା? ହଁ, ତାର ଆଉ ଗୋଟେ କଲର ଏଇଟା ଅଛି। ଏଇଟା ଗୋଟେ, ଏଇଟା ବି 7। 7, 7। ଏଇଟା ବି 7000 ଟଙ୍କାରେ ଆସି ଯାଉଛି। ଆଞ୍ଚଲଟା ପୁରା ଗର୍ଜିୟସ୍ ଆସବା। ଆଞ୍ଚଲଟା ଦେଖୁନ୍, ୱାଓ, କେନ୍ତା ସୁନ୍ଦର ଲାଗୁଛେ ଦେଖୁନ୍। ବହୁତ ବଢିଆ ବଢିଆ କଲେକ୍ସନ ଅଛେ, ପୁରା ବାନି ନା ପାରନ୍, ଏତେ ବଢିଆ ବଢିଆ ପାଟ ଶାଢୀ ମାନେ ଆସି ଯାଇଛେ। ଏଇଟା ବି 7000। ଏଇଟା ବି 7000 ଟଙ୍କାରେ ଆସି ଯାଉଛେ। ବହୁତ ଲୋକ ତ କହୁଥିଲେ ପାଟ ଶାଢୀର କଲେକ୍ସନ ଆନୁନ୍ ବୋଲି। ଏଇଟା ଦେଖୁନ୍, ପାଟ ଶାଢୀର କଲେକ୍ସନ ଆସିଗଲା ଆପଣ ମାନଙ୍କ ଡିମାଣ୍ଡ ରେ। ଏଇଟା ଦେଖୁନ୍, ଏଇଟା ଗୋଟେ ଆସିଗଲା ନୂଆ ଡିଜାଇନ ର। ନୂଆ ଡିଜାଇନ ପୁରା। ପୁରା ନ୍ୟୁ ହେ। ଏଇଟା ପୁରା ବହୁତ ବଢିଆ ଡିଜାଇନ। ଏଇଟା ସେ ପେରେ ପେରେ ଡିଜାଇନ ଟାଇପ ରେ ଅଛି ନା? ଦେଖୁନ୍, ଏଇଟା ହଉଛେ ପୁରା ସଫା ଆଞ୍ଚଲ। ଆଉ ବ୍ଲାଉଜ ପିସ୍ ବି ଆସିବା। ବ୍ଲାଉଜ ପିସ୍ ବି ଆସି ଯାଉଛି। ଆଉ ଫୁଲ ବଡିଟା ଟିକେ ଦେଖମା। ଫୁଲ ବଡିଟା ଏଇଟା। ଏଇଟା ହଉଛେ ଫୁଲ ବଡିଟା ଦେଖୁନ୍। ପେରେ ପେରେ ଡିଜାଇନ ରେ ଅଛି ନା? 7000। 7000 ଟଙ୍କାରେ ଏଇଟା ଆସି ଯାଉଛି। ଏ କଲର ଅପସନ ରେ ଆସି ଯାଉଛି। ଦେଖୁନ୍, କଲର ଅପସନ ରେ ଏଇଟା ଆସି ଯାଉଛି। ଏଇଟା ବି 7000 ଟଙ୍କାରେ। ଏଇଟା ବି 7000। ଯେନ୍ଟା ବି ଯେ ତାର ମାନେ ନେବେ, ସ୍କ୍ରିନଶଟ ପଠାବେ, ତାର ଫଟୋ ଆମେ ପୁରା ଦେଇଦେମୁ। ଫୁଲ ଫଟୋଟା ମିଳିଯିବା। ପୁରା ଫୁଲ ଫଟୋ। ନମ୍ବର ଯେନ୍ ସ୍କ୍ରିନ ରେ ଫ୍ଲାସ୍ ହଉଛେ, ହେନୁ ଆପଣ ମାନେ ସ୍କ୍ରିନଶଟ ପଠେଇଦେବେ, ହେଇ ନମ୍ବର ରେ ଫୁଲ ଶାଢୀର ଫଟୋଟା ମିଳିଯିବା। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ କଫି କଲର ରେ। Coffee colour. ଏଇଟା କେତେ ପଡୁଛେ? 7.5। 7500 ଟଙ୍କାରେ। ଛୋଟ ଛୋଟ କାମ ହେଇଛି ନା? ଏ ଦେଖୁନ୍, ଏଇଟା ଆସିଗଲା ପର୍ପଲ କଲର ରେ। ପର୍ପଲ କଲର ରେ। ଏଇଟା ବି ତ ବହୁତ ବଢିଆ ଲାଗୁଛେ ଦେଖୁନ୍, ଏ ସେ ଚଉଡ଼ା ବର୍ଡର ଟାଇପ ଅଛି ନା ପୁରା। ଏଇ ଡିଜାଇନଟା ବି ବହୁତ ବଢିଆ ଲାଗୁଛେ। ମିକ୍ସ ପାଟ। ହଁ, ମିକ୍ସ ପାଟ। 8.5। 8500 ଟଙ୍କାରେ ଦେଖୁନ୍, କେନ୍ତା ବଢିଆ ଲାଗୁଛେ ଶାଢୀ ମାନେ ପୁରା। ଏଇଟା ବି ଏଇଟା ଗୋଟେ ଦେଖୁନ୍, ଏଇଟା କେତେ ଟଙ୍କା ପଡୁଛେ? ଏଇଟା ବି 8.5। ଏଇଟା ବି 8.5। ହଁ। ଦେଖୁନ୍, ଟେରାକୋଟା ଡିଜାଇନ ରେ ଅଛି ନା? ଏଇଟା ବିହାଘରିଆ ହେଲେ କେନ୍ତା ବଢିଆ ବଢିଆ ପାଟ ଶାଢୀ ମାନେ ଆସି ଯାଇଛେ ଦେଖୁନ୍। କେତେ ପୁରା ଚମକୁଛି। ଶାଢୀ ତ ସାଇନିଂ ବହୁତ ବଢିଆ ଆସୁଛେ। ଏଇଟା କେତେ ଟଙ୍କା ପଡୁଛେ? ଏଇଟା ହେଇ 8.5। ହେଇ 8.5। ହଁ। ଦେଖୁନ୍, 8500 ଟଙ୍କାରେ ଏଇଟା ଆସି ଯାଉଛି। ଆଉ ଏଇଟା ହଉଛି ପୁରା ବହୁତ ସାଇନିଂ ହଉଛି ଏଇଟା। ଅରିଜିନାଲ ଭାବବେ, ଲେକିନ ଏଇଟା ପୁରା, ହଁ, ଅରିଜିନାଲ ମିତାଲ ତ ପୁରା ଦିଶছে। ହଁ। ଏଇଟା ଗୋଟେ ଦେଖୁନ୍। ଏଇଟା କେତେ ଟଙ୍କା ପଡୁଛେ? ଏଇଟା ବି 8.5। ଏଇଟା ବି? 8.5। 8500 ଟଙ୍କାରେ ଆସି ଯାଉଛି। ଟେରାକୋଟା ଡିଜାଇନ ରେ ଅଛି ନା? ହଁ, ପିଙ୍କ, ପର୍ପଲ ପିଙ୍କ ଟାଇପ ର। ଏଇଟା ମୁଇଁ ଆପଣଙ୍କୁ ଜୁମ୍ କରିକି ଦେଖେଇ ଦଉଛେ, ଦେଖୁନ୍ କେନ୍ତା ଫାଇନ କାମ ହେଇଛେ ଯେ ଏଇଟା ପୁରା। ଏଇଟା ବି 8.5। ଏଇଟା ବି 8500 ଟଙ୍କାରେ ଆସି ଯାଉଛି। ଏଇଟା ଗୋଟେ ଦେଖୁନ୍, ସାଇନିଂ ଦେଖୁନ୍ ପୁରା। ଏଇଟା ସବୁ ମିକ୍ସ ପାଟ କେ? ହଁ, ସବୁ ମିକ୍ସ ପାଟ, ବାକି ଏଇଟା ପୁରା ଅରିଜିନାଲ ମିତା ଲାଗୁଛେ ନାଇଁ? ପୁରା ସାଇନିଂ ତ ହେନ୍ତା ଆସୁଛେ ପୁରା। ଏଇଟା ହଉଛି ଆଞ୍ଚଲଟା। କେତେ ଟଙ୍କା ପଡୁଛେ ଆଜ୍ଞା ଏଇଟା? ଏଇଟା ବି 8.5। ଏଇଟା 8500 ଟଙ୍କାରେ ଆସି ଯାଉଛି। ଦେଖୁନ୍, ଶାଢୀର କଲେକ୍ସନ ମାନେ ଦେଖୁଛନ୍, ପୁରା ପାଟ ଶାଢୀର ବେଲେ ଗଦା ଗଦା କଲେକ୍ସନ ଆସି ଯାଇଛେ। ଏଇଟା ବି ତ ସମ୍ବଲପୁରୀ ଶାଢୀ ବି ମିଲି ଯାଏସି। ଏଇଟା 500 ରୁ ଆରମ୍ଭ ହେଇଯାଏସି ସମ୍ବଲପୁରୀ ଶାଢୀ। ଏଇଟା ଆମର, ହଁ, ହେଲା। ଏଇଟା ବି 8.5। 500 ରୁ ଆରମ୍ଭ ହେଇଯାଉଛି ନା ସମ୍ବଲପୁରୀ ଶାଢୀ? ସମ୍ବଲପୁରୀ ତ ବହୁତ ଅଛେ। ଆମେ ନେକ୍ସଟ ଭିଡିଓ ଦେଖା, 500 ନୁ ଷ୍ଟାର୍ଟ ହେ। 500 ରୁ ଷ୍ଟାର୍ଟ। 500 ନୁ ଷ୍ଟାର୍ଟ ହେ। ଏଇଟା ଦେଖୁନ୍, ଏଇଟା ଗୋଟେ ଆସିଗଲା। ଏଇଟା ବି ଦେଖୁନ୍। ଏଇଟା ଗୋଟେ ୟୁନିକ୍ କଲର ଟେ ନା? ୟୁନିକ୍ କଲର ହେ ପୁରା। କଲର କମ୍ବିନେସନ ବହୁତ ବଢିଆ ଅଛି ଏଇଟା। ଏଇଟା ହଉଛି ତାର ଫୁଲ, ଏଇ ତାର ଆଞ୍ଚଲଟା ଫାର୍ଷ୍ଟ ଦେଖୁନ୍। ଏଇଟା ହଉଛି ଆଞ୍ଚଲଟା, ଫୁଲ ବଡିଟା ଏଇଟା ନା? ହଁ। ଏଇଟା କେତେ ପଡୁଛି? 8500 ଟଙ୍କା। ପୁରା ଅରିଜିନାଲ ପାଟ ବୋଲବି, ଶାଢୀ ଦେଖିଲେ ପୁରା ବାନି ନା ପାରନ୍, ଏନ୍ତା ବଢିଆ ବଢିଆ କଲେକ୍ସନ ଅଛି ଯେ। ଏଇଟା ବି 8.5। ଏଇଟା ବି 8.5? ହଁ। ଦେଖୁନ୍, 8500 ଟଙ୍କାରେ ଏଇଟା ଆସି ଯାଉଛି। ଏଇଟା ବି 8.5। ଏଇଟା ବି 8.5? ହଁ। ଦେଖୁନ୍, 8500 ଟଙ୍କାର ଶାଢୀର କଲେକ୍ସନ ଦେଖୁନ୍, ପୁରା ଅରିଜିନାଲ ପାଟ ବୋଲବି। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ବହୁତ ବଢିଆ ଲାଗୁଛେ। ଡିଜାଇନ ମାନେ ଦେଖୁନ୍ କେନ୍ତା ବଢିଆ ଅଛେ ଯେ। ଏଇଟା 9000 ଟଙ୍କାରେ ନା? ଏଇଟା ଗୋଟେ ଦେଖୁନ୍, ଏଇଟା ଅରେଞ୍ଜ କଲର ରେ ଆସିଗଲା। ଏଇଟା ତ ବହୁତ ବଢିଆ ଲାଗୁଛେ ଏଇ ଡିଜାଇନଟା। ଏଇଟା କେତେ ପଡୁଛେ? 9000, 9000। 9000 ଟଙ୍କାରେ ଏଇଟା ଆସି ଯାଉଛି। ତାର ଆଉ ଗୋଟେ ଅଛି 9000 ରେ ଦେଖୁନ୍। ଏଇଟା 9000 ଟଙ୍କାରେ? ହଁ, ଦୁଇ ଆଡେ ସପ୍ଟା ଅଛି ଏଇଟା। ଏଇଟା ଗୋଟେ ତ ଏକ ନମ୍ବର କଲେକ୍ସନ ଟେ ଆସିଗଲା ଦେଖୁନ୍। ଦୁହି ସାଇଡ ସପ୍ଟା ଅଛି ନା? ଦୁଇ ଆଡେ ସପ୍ଟା ଅଛି। ଆଉ ଏଇଟା ନର୍ତ୍ତକୀ ଡିଜାଇନ ଅଛି। ଏଇଟା କେତେ ପଡୁଛେ? ଏଇଟା ବି 9000। ଏଇଟା 9000 ଟଙ୍କାରେ ଆସି ଯାଉଛେ। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ୟୁନିକ୍ କଲେକ୍ସନ ଟେ ପଲେଇ ଆସଲା। ଏଇଟା ନବକୋଟିର କେଁ? ନବକୋଟିର ଏଇଟା। ନବକୋଟିର ପଲେଇ ଆସଲା। ଏଇଟା ବି 9000। ଏଇଟା 9000 ଟଙ୍କାରେ। ଇନ ସମ୍ବଲପୁରୀ ଶାଢୀ ବି ଆଇସି ନା? ସମ୍ବଲପୁରୀ ଶାଢୀ ବି ଆଇସି। ଏଇଟା ବି। ଏଇଟା ଗୋଟେ ଦେଖୁନ୍, ଏଇଟା ସାଇନିଂ ଦେଖୁନ୍, ପୁରା ଟିସୁ ପାଟ ମିତାଲ ପୁରା ସାଇନିଂ ଆଉଛେ। ଡବଲ ବର୍ଡର ରେ। ଡବଲ ବର୍ଡର ରେ। ଏଇଟା ମିକ୍ସ ପାଟ କି? ମିକ୍ସ ହେ, ମିକ୍ସ ହେ। ଓହୋ, ପୁରା ଟିସୁ ପାଟ ମିତାଲ ଲାଇନ ତ ପୁରା ଲାଗୁଛେ। ପୁରା ଅରିଜିନାଲ ଭାବବେ, ଲେକିନ ମିକ୍ସ ହେ। ମିକ୍ସ ହେ। ଏଇଟା କେତେ ଟଙ୍କା ପଡୁଛେ? 9000। 9000 ଟଙ୍କାରେ ଏଇଟା ଆସି ଯାଉଛି ଡବଲ ବର୍ଡର ରେ ନା? ଡବଲ ବର୍ଡର ରେ। ଏଇଟା ବି ଡବଲ ବର୍ଡର ରେ। ଏଇଟା ବି ଡବଲ ବର୍ଡର ରେ। ହଁ, ତାର କଲର ଅପସନ। ଏଇଟା କଲର ଅପସନ। ରାମା ଗ୍ରୀନ ଟାଇପ ରେ। ଏଇଟା ବି 9000। ଏଇଟା ବି 9000 ଟଙ୍କାରେ। ଏଇଟା ଦେଖୁନ୍। ଏଇଟା ଗୋଟେ ଦେଖୁନ୍, ଏଇ କଲରଟା ତ ବହୁତ ବଢିଆ ଲାଗୁଛେ, ପୁରା ଏକ ନମ୍ବର କଲରଟେ ଅଛି। 9000। 9000 ଟଙ୍କାରେ। ଭିଡିଓ ଦେଖୁନ୍, ଚାଲ ଅର୍ଡର କରୁନ୍, ଏଇଟା ବହୁତ ଜଲଦି ଇନୁ ଷ୍ଟକ୍ ଆଉଟ ହେଇଯାଉଛେ। 9000 ଟଙ୍କାରେ ମତେ ଲାଗୁଛେ ଏଇଟା ବହୁତ ବଢିଆ କଲରଟେ ଅଛି, ବହୁତ ବଢିଆ ଡିଜାଇନଟେ। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଦେଖୁନ୍। ହଁ, ଆଞ୍ଚଲ ବି ଦେଖୁନ୍ ପୁରା। ଏଇଟା ହଉଛି ଆଞ୍ଚଲଟା ନା? ହଁ। ଏଇଟା କେତେ ଟଙ୍କା ପଡୁଛେ? ଏଇଟା 9.5। ଏଇଟା 9500 ଟଙ୍କାରେ। ଦେଖୁନ୍, ଟେରାକୋଟାରେ ଅଛି ନା? ଟେରାକୋଟାରେ। କଲର ଦେଖୁନ୍। ଏଇଟା ଗୋଟେ ଦେଖୁନ୍। ଏକ ନମ୍ବର କଲର ହେ। କଲରଟା ତ ପୁରା ଚମକୁଛି ଦେଖୁନ୍, ଧଡ଼ି ସପ୍ତାରେ। ଏଇଟା କେତେ ପଡୁଛେ? ନା, 9.5। ଏଇଟା 9500 ଟଙ୍କା। ହଁ, ଗ୍ରୀନ କଲରରେ। Green colour. ଏଇଟା ବି ଧଡ଼ି ସପ୍ତାରେ ନା? ଏଇଟା ଧଡ଼ି ସପ୍ତା। ଏଇଟା କେତେ ପଡୁଛେ? 9.5। 9500 ଟଙ୍କାରେ ଦେଖୁନ୍। ଟେରାକୋଟା ଶାଢ଼ୀର ପୁରା ସାଇନିଂ ଏନ୍ତା ଆଉଛେ ଦେଖୁନ୍, ପୁରା ମୋବାଇଲର କ୍ୟାମେରା କ୍ୟାପଚର କରି ବି ନାଇଁ ପାରବା। ଏଇଟା ଗୋଟେ ପୁରା ଅରିଜିନାଲ ଭାବେ, ଲେକିନ ଅରିଜିନାଲ ନୁହେଁ। ଏଇଟା ଅରିଜିନାଲ ଆସେ? ନୁହେଁ, 10,000, ଲେକିନ 10,000 ଟଙ୍କାରେ। ଆଉ ଏଇଟା ତ ପୁରା ବହୁତ ବଢିଆ ଲାଗୁଛେ, ପୁରା ଅରିଜିନାଲ ପାଟ ମିତାଲ ଲାଗୁଛେ ଦେଖୁନ୍। ଏଇଟା ହଉଛେ ଆଞ୍ଚଲଟା, ଆଉ ଏଇଟା ହଉଛେ ଫୁଲ ବଡିଟା। ଫୁଲ ବଡିଟା। ରାଉଣ୍ଡ ଟେରାକୋଟା, ଏଇଟା ପୁତଲି ଟେରାକୋଟା। ପୁରା 10,000 ଏଇଟା। କଫି କଲର ଆଉ ଏଇଟା ଆସିଗଲା ରାନୀ କଲର ନା? ରାନୀ କଲର। ଏଇଟା ବି 10,000। ଏଇଟା ବି 10,000। ହଁ। କୋଣାର୍କ ଥିମ ରେ ଅଛି। ହଁ। କୋଣାର୍କ ଚକ୍ର, କୋଣାର୍କ ମନ୍ଦିର ଅଛି ଦେଖୁନ୍, 10,000 ଟଙ୍କାରେ। ଦେଖ। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ବି ବହୁତ ବଢିଆ ଲାଗୁଛେ। ଏଇଟା କେତେ ଟଙ୍କା ପଡୁଛେ? 9.5। 9500 ଟଙ୍କା। ଦେଖୁନ୍, 9500 ଟଙ୍କା। ଇହାଦେ ଆମେ ଅରିଜିନାଲ ଦେଖାମା। ଏତକର ଆମେ ଅରିଜିନାଲ ରେ ଦେଖମା ନା? ଅରିଜିନାଲ ପାଟ ଦେଖମା, ଦେଖୁନ୍। ଏଇଟା ଗୋଟେ ଦେଖୁନ୍, ପ୍ୟାରଟ ଗ୍ରେ ରେ ଅଛି। ହଁ, ପ୍ୟାରଟ। ସାଇନିଂ ଦେଖୁନ୍ ଖାଲି ଶାଢ଼ୀର କେନ୍ତା ଆସୁଛି ଯେ। ଆର୍ ଆଜିର କଲେକ୍ସନ କେନ୍ତା ଅଛି, କମେଣ୍ଟ ସେକ୍ସନ ରେ ଟିକେ ପ୍ଲିଜ ବତାବେ। ଏଇଟା ଦେଖୁନ୍, ଏଇଟା ହଉଛି ଆଞ୍ଚଲଟା ତାର। ପୁତଲି ଆଞ୍ଚଲ। ଏଇଟା 10,500। 10,500 ଟଙ୍କାରେ। ହଁ। ଏତେ ସାଇନିଂ ଆଉଛେ ଯେ ପୁରା ଡିଜାଇନ ବି ଜନା ନାଇଁ ପଡବାର୍ ଯେ କେନ୍ତା ଅଛି। ଥରେ ତାଙ୍କର ଘରକେ ଭିଜିଟ କରୁନ୍, ଏନ୍ ତ ବହୁତ ବଢିଆ ବଢିଆ କଲେକ୍ସନ ମିଲିଯିବା ଆପଣ ମାନଙ୍କୁ। ଏଇଟା ଦେଖୁନ୍, ଅରିଜିନାଲ ଏ ସବୁ। ଏଇଟା ଅରିଜିନାଲ? ହଁ। ଏଇଟା ତ ବାକି ଟିସୁ ପାଟ ମିତାଲ ପୁରା ଲାଗୁଛେ ଦେଖୁନ୍। 16.5। 16,500 ଟଙ୍କା। ୱାଓ, ଏଇଟା ତ ବହୁତ ବଢିଆ ଲାଗୁଛେ ଦେଖୁନ୍। କଲେକ୍ସନ ମାନେ ଖାଲି ଦେଖୁଥାଉନ୍ ଖାଲି। ଦେଖୁଥିଲେ ଦେଖୁଥିବେ, ଏନ୍ତା ବଢିଆ କଲେକ୍ସନ ମାନେ ଅଛେ ଯେ। 15.5। ଏଇଟା 15,500 ଟଙ୍କାରେ ଦେଖୁନ୍। ଏଇଟା ଗୁଟେ ଆସିଗଲା, ଏଟା ଡବଲ କଲର ରେ, ଏଇଟା ପୁରା ସେ ଚଉଡ଼ା ବର୍ଡର ମିତାଲ ଅଛି ଦେଖୁନ୍। ଏଇଟା ଗୁଟେ ଦେଖୁନ୍, ପିଙ୍କ କଲର ରେ। ଏଇଟା 14,000 ଟଙ୍କାରେ ଦେଖୁନ୍। ଏଇଟା ପୁରା ଅରିଜିନାଲ ହେ। ହଁ, ଅରିଜିନାଲ ହେ। ଅରିଜିନାଲ ହେ ଦେଖୁନ୍, ଏଇଟା ଅରିଜିନାଲ ପୁରା ହାଉ କରବା ଆଞ୍ଚଲ। ଏଇଟା ପୁରା ବାକି ଟିସୁ ପାଟ ମିତାଲ ଅଛି ନା ପୁରା। 14,000। 14,000 ଟଙ୍କାରେ ଏଇଟା। ଏଇଟା ଗୁଟେ ଦେଖୁନ୍। ଏଇଟା ଗୁଟେ ବି ଆଜିକାଲି ଇ ଚଉଡ଼ା ଟାଇପ ରେ ବହୁତ ଚାଲୁଛେ ନା ଏଇଟା? ହଁ। ତାର ଆଉ ଗୁଟେ କଲର ଆସବା। ଏଇଟା ବି 14,000। ନାଇଁ, ନାଇଁ, ଏଇଟା 15। 15,000 ଟଙ୍କା। ଏଇଟା ବି 15। ଏଇଟା ବି 15। ହଁ। କାମ ଦେଖୁନ୍ କେନ୍ତା ଫାଇନ ଅଛି, ଛୋଟ ଛୋଟ କାମ ହେଇଛେ ଦେଖୁନ୍। ଏଇଟା ପୁରା ବହୁତ ବଢିଆ କଲେକ୍ସନ ଏଇଟା ଅଛି। ଭିଡିଓ ଦେଖୁନ୍, ସେଲ ଅର୍ଡର କରୁନ୍, ନାହେଲେ ଥରେ ତାଙ୍କର ଘରକେ ଭିଜିଟ କରୁନ୍। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ବି ବହୁତ ବଢିଆ ଲାଗୁଛେ। ଆଞ୍ଚଲ ଦେଖୁନ୍। ଏଇଟା ରାନୀ କଲର ଆଉ ଲାଇଟ ପିଙ୍କ ରେ ଅଛି ନେ? ଏଇଟା କେତେ ପଡୁଛେ କି? ଏଇଟା 16। ଏଇଟା 16,000 ଟଙ୍କାରେ ଆସି ଯାଉଛେ। ଏଇଟା ଗୋଟେ ଦେଖୁନ୍, ରାନୀ କଲର ରେ। ରାନୀ କଲର। ରାନୀରେ ଏଇଟା ପ୍ୟାରଟ ଗ୍ରୀନ ଅଛି ନା? Parrot green. ଏଇଟା ହଉଛି ତାର ଆଞ୍ଚଲଟା। ଆଞ୍ଚଲଟା କେତେ ଗର୍ଜିୟସ୍ ଅଛି ଦେଖୁନ୍। କେନ୍ତା ସୁନ୍ଦର ଅଛି ଦେଖୁନ୍। ଶାଢ଼ୀ ପିନ୍ଧଲେ ପଚରଉଥିବେ କେନୁ ଆନଲେ, କେନୁ ଆନଲେ ବୋଲି। ଏଇଟା ଖାଲି ବିଜୁ ଭାଇଙ୍କର ଘରେ ହିଁ ମିଲି ପାରବା ଏନ୍ତା କଲେକ୍ସନ ମାନେ। 16,000। ଏଇଟା 16,000 ଟଙ୍କାରେ ଆସି ଯାଉଛେ। ଏଇଟା ଗୋଟେ ଧଡ଼ି ସପ୍ତା ଅଛି। ଏଇଟା ଦେଖୁନ୍, ଧଡ଼ି ସପ୍ତାରେ ଅଛି। ଏଇଟା ଗୋଟେ ବି ବହୁତ ବଢିଆ ଲାଗୁଛେ। ଏଇଟା ଗୋଟେ ନୂଆ ଡିଜାଇନ ର ସପ୍ତା ଅଛି ନା? ଏଇଟା ବି ଆଞ୍ଚଲ ଏନ୍ତା ପୁରା। ଏଇଟା ଆଞ୍ଚଲଟା କେନ୍ତା ସୁନ୍ଦର ଲାଗୁଛେ ଦେଖୁନ୍। ଆଉ ଇତାର ବ୍ଲାଉଜ ପିସ୍ ରେ କେନ୍ତା ଅଛି? ନାଇଁ, ବ୍ଲାଉଜ ପିସ୍ ସାଦା ଅଛି। ହଁ। ଏଇଟା କେତେ ପଡୁଛି କି? ଏଇଟା 17.5। 17.5। ଏଇଟା ବ୍ଲାଉଜ ପିସ୍। 17.5। ଏଇଟା ବ୍ଲାଉଜ ପିସ୍ ଖାଲି ବର୍ଡର ରେ ଏଇଟା ଡିଜାଇନ ଦେଇ ଦେଇଛେ ନା? ଏଇଟା ଆଞ୍ଚଲ। ଏଇଟା ହଉଛି ଆଞ୍ଚଲଟା। ଆଉ ଦେଖୁନ୍, ଏଇଟା ପୁରା ନୂଆ କଲେକ୍ସନ ଏଇଟା। ଏଇଟା ଗୋଟେ ଦେଖୁନ୍, ଇ କଲରଟା ବି ତ ବହୁତ ବଢିଆ, ୟୁନିକ୍ କଲରଟେ ପୁରା ଅଛି ନା ଏଇଟା? ହଁ। ଏଇଟା ହଉଛି ଫୁଲ ବଡିଟା। ଦେଖୁନ୍, ଡିଜାଇନଟା ମୁଇଁ ପୁରା ଦେଖେଇ ଦଉଛେ ଆପଣଙ୍କୁ ଜୁମ୍ କରିକି। ଏଇଟା ହଉଛି ଆଞ୍ଚଲଟା। ଏଇଟା ବି 17.5। ଫୁଲ ବଡିଟା। ଏଇଟା କେତେ ଟଙ୍କା ପଡୁଛି? ଏଇଟା ବି 17.5। 17,500 ଟଙ୍କାରେ ଦେଖୁନ୍, କେନ୍ତା ବଢିଆ ଲାଗୁଛି ଏ ଡିଜାଇନଟା। ପୁରା ଫାଇନ ଫାଇନ କାମ ହେଇଛି, ଗାରେ ଗାରେ କାମ ଅଛି ଦେଖୁନ୍। ଏଇଟା ଗୋଟେ ଦୁଲହନ କଲେକ୍ସନ। ଏଇଟା ଗୋଟେ ଦୁଲହନ କଲେକ୍ସନ ନେ? ଏଇଟା ତ ବହୁତ ବଢିଆ ଲାଗୁଛି। ଶାଢ଼ୀର କଲେକ୍ସନ ମାନେ ଖାଲି ଦେଖୁଥନ୍ ଭିଡିଓ କେ ବିନା ସ୍କିପ୍ କରି କରି। ଏଇଟା ଡବଲ ବର୍ଡର ରେ। ହଁ। ଡବଲ ବର୍ଡର ରେ ଅଛି, ବାକି ଏଇଟା ବି ଗୋଟେ ବର୍ଡର ମିତାଲ ଲାଗି ଯାଉଛେ ନାଇଁ, ଗୋଟେ। ଏଇଟା ବି 17.5। ଏଇଟା ବି 17.5। ହଁ। ଦେଖୁନ୍, 17,500 ଟଙ୍କାରେ ଅଛି। କାମ ଦେଖୁନ୍ କେନ୍ତା ଫାଇନ ଅଛି ଯେ, ପୁରା ଗାରେ ଗାରେ କାମ ଅଛି, ପୁରା ଏକ ନମ୍ବର କଲେକ୍ସନ ଏଇଟା ଅଛି। ଏଇଟା ଗୋଟେ ଦେଖୁନ୍। ଡବଲ ବର୍ଡର ରେ। ଏଇଟା ଡବଲ ବର୍ଡର ରେ ନା? ନାଇଁ, ଏଇଟା ପାଞ୍ଚ ବର୍ଡର ରେ ଅଛି। ତଲେ ତିନିଟା, ଉପରେ ଯୁଡ଼େ। ହଁ। ଏଇଟା ଦେଖୁନ୍, ଏଇଟା ହଉଛି ଆଞ୍ଚଲଟା, ଆଉ ଏଇଟା ହଉଛି ଫୁଲ ବଡିଟା। ଏଇତାର ବର୍ଡର ର କାମ ମୁଇଁ ଆପଣମାନଙ୍କୁ ଦେଖେଇ ଦଉଛେ, ଦେଖୁନ୍ କେନ୍ତା ଫାଇନ ଅଛି। 18,500। ଏଇଟା 18,500 ଟଙ୍କାରେ ଆସି ଯାଉଛି, ଦେଖୁନ୍। ଏଇଟା ଗୋଟେ ଦେଖୁନ୍, ଏଇଟା ପେରେ ପେରେ ଡିଜାଇନ ରେ ଅଛି ନା? ପେରେ ପେରେ ଡିଜାଇନ, ନର୍ତ୍ତକୀ ଅଛି। ଦେଖ। ଏଇଟା ନର୍ତ୍ତକୀ ଆଉ ଏଇଟା ସପ୍ଟା ଡିଜାଇନ ଅଛି। 18,000। ଏଇଟା 18,000 ଟଙ୍କାରେ ଆସି ଯାଉଛି। ହାଫ ଟିସୁରେ ଟିକେ ଦେଖମା। ହାଫ ଟିସୁରେ? ହଁ, ହାଫ ଟିସୁ ବି ମିଳିଯିବା ଏଇନ। ମିଳିଯିବା। ଏଇଟା ଦେଖୁନ୍, ଏଇଟା ଗୋଟେ ବି ବହୁତ ବଢିଆ ଲାଗୁଛେ। ଏଇଟା ପିଙ୍କ କଲର ରେ ଅଛି ନା? Deep pink. ହାଫ ଟିସୁ ନା, ଆଞ୍ଚଲଟା ଟିସୁ ହେ। ସୁନ୍ଦର। ଆର ଧଡ଼ିଟା ଟିସୁ ହେ। ଧଡ଼ିଟା ଟିସୁ। କେତେ ପଡୁଛେ? 18,000। 18,000 ଟଙ୍କାରେ ଆସି ଯାଉଛି ହାଫ ଟିସୁ ଏଇଟା। ଏଇଟା ଦେଖୁନ୍ କେନ୍ତା ଗର୍ଜିୟସ୍। ୱାଓ, ଇଟା ତ ଏକ ନମ୍ବର କଲେକ୍ସନ ରେ ଅଛି। ଶାଢ଼ୀ ଦେଖିଲେ ଖାଲି ୱାଓ ୱାଓ କରୁଥିବେ। ଯେ ବି ନେବେ ଜଲଦି ଟିକେ ଅର୍ଡର କରୁନ୍। ଯେ ପହଲା ଅର୍ଡର କଲା ତାରେ। ତାରେ। ଦେଖୁନ୍, ବୁକିଂ କରିଦଉନ୍, ପୁରା ଭିଡିଓ ଦେଖୁନ୍ ସେଲ୍। ହାଫ ଟିସୁଟା ଦେଖୁନ୍ କେତେ ବଢ଼ିଆ କଲେକ୍ସନ ଟି, ପୁରା କ୍ୟାମେରା ବି କ୍ୟାପଚର କରି ନାଇଁ ପାରବାର। ଦେଖୁନ୍ ଡିଜାଇନ ଏତେ ସାଇନିଂ ଆସୁଛେ ଯେ। କେତେ ସାଇନିଂ ଅଛି। ଏଇଟା ହଉଛି ଆଞ୍ଚଲଟା ତାର। 19,000। ଏଇଟା 19,000 ଟଙ୍କାରେ ଦେଖୁନ୍ କେତେ କମ ପ୍ରାଇସ ରେ, ପୁରା ହୋଲସେଲ ପ୍ରାଇସ ରେ ଆପଣ ମାନଙ୍କୁ ଇନୁ ମିଲିଯିବା। ଆମନୁ ଫୁଲ ଟିସୁ ବି ଆଭେଲେବଲ ଅଛି। ଫୁଲ ଟିସୁ ବି ଅଛି। ହଁ। ବିହାଘରିଆ ଲାଗି ହେଲେ A to Z ସବୁ ଶାଢ଼ୀ ନେଇ ପାରବେ ନା? ହଁ, A to Z ସବୁ ମିଲବା। ଦେଖୁନ୍, A to Z ସବୁ ଟାଇପ ର ଶାଢ଼ୀ ଆପଣ ମାନଙ୍କୁ ମିଲିଯିବା। 500 ରୁ ଆରମ୍ଭ ହେଇଯାଉଛି ଇନୁ ଶାଢ଼ୀ ମାନେ। ଏଇଟା ହଉଛେ ପାଟ ଶାଢ଼ୀ ମାନେ ଆମେ ଦେଖୁଛେ। ଏଇଟା ଫୁଲ ଟିସୁ ହେ। ଏଇଟା ଫୁଲ ଟିସୁ ନା? ହଁ। ଏଇଟା ଗୋଟେ ବି ବହୁତ ବଢ଼ିଆ ଲାଗୁଛେ ଦେଖୁନ୍। ବ୍ଲାଉଜ ପିସ୍ ବି। ଏଇଟା ବ୍ଲାଉଜ ପିସ୍ ବି ଅଛି। ଏଇଟା କେତେ ଟଙ୍କା ପଡୁଛି? 21,000। 21,000 ଟଙ୍କାରେ ଦେଖୁନ୍, ଫୁଲ ଟିସୁ 21,000 ଟଙ୍କାରେ। ଏଇଟା ଗୋଟେ ଲାଷ୍ଟ ଦେଖାବା। ଏଇଟା ହଉଛି ଆଜିର ଲାଷ୍ଟ କଲେକ୍ସନ ଫୁଲ ଟିସୁର ଦେଖୁନ୍। ୱାଓ, ଏଇଟା ତ ପୁରା ବହୁତ ବଢ଼ିଆ ଲାଗୁଛେ ଦେଖୁନ୍। ଏଇଟା ବୋଇତ ଡିଜାଇନ ଅଛି ନା? ପୁରା ୟୁନିକ ଡିଜାଇନ ରେ ଅଛି ଦେଖୁନ୍। ଏଇଟା ବ୍ଲାଉଜ ପିସ୍ ରେ ବି ୱାର୍କ ଆସବା। ଏଇଟା ବ୍ଲାଉଜ ପିସ୍ ୱାର୍କ। ୱାଓ, ଏନ୍ତା ବଢ଼ିଆ ଲାଗୁଛେ ଇ ଶାଢ଼ୀଟା, ପୁରା ଫୁଲ ଡିଜାଇନର ଶାଢ଼ୀ ମିତାର ଲାଗୁଛେ ଦେଖୁନ୍। ବ୍ଲାଉଜ ପିସ୍ ରେ ୱାର୍କ। ବ୍ଲାଉଜ ପିସ୍ ରେ ୱାର୍କ ବି ପଲେଇ ଆସୁଛେ ଇନ। ନାହେଲେ ତ କାହିଁ ଏଇଟା ମୁଇଁ ଫାର୍ଷ୍ଟ ଟାଇମ ଇନୁ ଦେଖଲି, ବ୍ଲାଉଜ ପିସ୍ ରେ ଏଇଟା ୱାର୍କ ପଲେଇ ଆସୁଛେ ଟିସୁ ଶାଢ଼ୀ, ଫୁଲ ଟିସୁ ରେ ଦେଖୁନ୍। ଏଇଟା ହଉଛି 23,000। ମାତ୍ର 23,000। ମାତ୍ର 23। ଦେଖୁନ୍, ରେଟ୍ ଶୁନଲେ ବିଶ୍ୱାସ ନାଇଁ ଲାଗେ, ଏତେ କମ ପ୍ରାଇସ ରେ ମିଲି ଯାଉଛେ। ଡିଜାଇନ ମୁଇଁ ଆପଣ ମାନଙ୍କୁ ଜୁମ୍ କରି ଦେଖେଇ ଦଉଛେ ଦେଖୁନ୍। ଏଇଟା ବୋଇତ ଡିଜାଇନ ଅଛି, ଗଛ ଅଛି, ରାଉଣ୍ଡ ଟେରାକୋଟା, ଏଇଟା ପୁତଲି ଟେରାକୋଟା ଦେଖୁନ୍, ଉପରେ ଫିର ବୋଇତ ଡିଜାଇନ ଅଛି। ଆଉ ଆମର ତ ସବୁଦିନ ପୁରା ଖୁଲା ହେ। ପୁରା ସବୁଦିନ ଖୁଲା ହେ। ହଁ। ଆଉ ସକାଲୁ 9 ନୁ ରାତି 8 ତକ ଯେବେ ବି ଆସିବେ ବେଲେ ପୁରା ଆଭେଲେବଲ ହେ। ସକାଲର 9 ରୁ ରାତିର ରାତି 8 ବଜେ ତକ। ଆଉ ଆମର ଆଡ୍ରେସ ହଉଛି ସମ୍ବଲପୁର ସମଲେଇ ମନ୍ଦିର। ହଁ। ଆମର ଆଡ୍ରେସ ହଉଛି ସମ୍ବଲପୁର ସମଲେଇ ମନ୍ଦିର, ପୁରା ଫେମସ ହେ। ହେନକେ ଆସିଲେ ଯଦି ମତେ କଲ୍ କରବେ, ମୁଇଁ ନିଜେ ରିସିଭ କରମି। ନମ୍ବର ଯେନ୍ ଦିଆ ହେଇଛେ, ନମ୍ବର ରେ କଲ୍ କରିଦେଲେ ଡାଇରେକ୍ଟ ରିସିଭ କରିଯିବେ। ଡାଇରେକ୍ଟ ରିସିଭ କରମି। ତ ଫ୍ରେଣ୍ଡସ୍, ଆଜି ଲାଗି ଏତ୍କି ଥିଲା। ଭିଡିଓଟା ପସନ୍ଦ ଆସଲା ବେଲେ ଲାଇକ୍ କରୁନ୍, ସେୟାର କରୁନ୍ ଆର୍ ଆମର ଚ୍ୟାନେଲ ରେମଣ୍ଡା ସମ୍ବଲପୁରୀ ଶାଢ଼ୀ କେ ପ୍ଲିଜ ଟିକେ ସବସ୍କ୍ରାଇବ କରୁନ୍। ନମସ୍କାର।